ସମସ୍ତଙ୍କୁ ଜୁହାର, ଜୟ ଯବାନ, ଜୟ କିଷାନ। ତ ମୁଇଁ ସରକାରକେ ବତେଇ ଦେବାର୍ ଲାଗି ଚାହୁଁଛେଁ ଯେ ସରକାର ଆମକୁ ଯେନ୍ ଠନ୍ ଠନ୍ ଧାନ ମାଗୁଛନ୍ ଆର୍ ଠନ୍ ଠନ୍ ପଇସା ନିଅ ବୋଲୁଛନ୍, ଯେ RBI governor 1962 ମସିହାରେ ଗୁଟେ ଡିକ୍ଲେୟାର କଲା ଯେ ସୁନାର ଦାମ ଯେତେ ବଢ଼ବା, ସବୁଥିର୍ ଦାମ ହେତେ ଗୁଣ ବଢ଼ବା ବୋଲି। ସୁନାର ଦାମ ଯେତେ ଗୁଣ ବଢ଼ବା, ସବୁ ଜିନିଷର ଦାମ ହେତେ ଗୁଣ ବଢ଼ବା ବୋଲି। ଲେକିନ୍ ସେ ଟାଇମ୍ରେ ସୁନା କେତେ ଥିଲା? 1962ରେ 10 ଗ୍ରାମକେ 63 ଟଙ୍କା କି 64 ଟଙ୍କା ଥିଲା, 1962 କି 64 ମସିହାରେ। ହେତେବେଲେକେ ଧାନର ରେଟ୍ କାଣା ଥିଲା? ଆପଣମାନେ ତ ଭଲସେ ଜାଣିଥିବେ ଧାନର ରେଟ୍ କାଣା ଥିଲା ଯେ। ସାୟଦ୍ 20 ଟଙ୍କା ଥାଉ କି 20, ଏଭରେଜ୍ 20 ଟଙ୍କା ହେଲେ ତ ଥିବା କୁଇଣ୍ଟାଲକ, 20 ଟଙ୍କା ବି ଥିବା। ତ ସୁନା ବଢ଼ିଛେ 1962ରୁ ଆଜି ତକ୍ 2024 ମସିହା ତକ୍ ହେଲାନ 78,000 ଟଙ୍କା, ବଏଲେ 1200 ଗୁଣ ସାୟଦ୍ ବଢ଼ଲାନ, 1200 ଗୁଣ। 1962 ମସିହାରେ ସୁନାର ଦାମ ଥିଲା ମାତ୍ର 63 କି 64 ଟଙ୍କା, ଆର୍ ଧାନର ଦାମ ଥିଲା 20 ଟଙ୍କା। ତ ଧାନ ଯଦି ଇଛେନକା 1000 ଗୁଣ ବଢ଼ବା, ତ ଆପଣ 20,000 ଟଙ୍କା ଦେଇପାରବେ? ଠନ୍ ଠନ୍ 20,000 ଟଙ୍କା ଦେଇପାରବେ କୁଇଣ୍ଟାଲ ପ୍ରତି? ଯଦି ଆପଣ ଠନ୍ ଠନ୍ 20,000 ଟଙ୍କା ଦେଇପାରବେ ବଏଲେ, ଆମେ ବି ପୁରା ଧାନ ଠନ୍ ଠନ୍ କରୁଥିବା ବିହାନ ଧାନ ଦେଇକିରି ଆନିକିରି ଦେମୁ ପୁରା। ତମେ କାହାକେ ଠନ୍ ଠନ୍ ଧାନ ମାଗୁଛ ହୋ? ତମକୁ ମାନଙ୍କୁ ଲାଜ ନାଇଁ ଲାଗବାର୍ କେ? ତମେ କେତେ ଠନ୍ ଠନ୍ ଚାଉଲ ଦଉଛ ହୋ? ବୌଦ୍ଧରେ ଏବେ ଛୁଆମାନେ ମରି ଯାଇଥିଲେ ନ, କହୁଥିଲେ ଆମର ଯେନ୍ ପ୍ରଦ୍ୟୁମ୍ନ ଭାଇ କହୁଥିଲେ ଯେ ଏବେ ବୌଦ୍ଧରେ ଛୁଆମାନେ ମରି ଯାଇଥିଲେ ନ, ତମେ କେନ୍ତା ଚାଉଲ ଦଉଛ ଯେ? ସରକାର, ତମେ ଦେଇପାରବ କାଁ ଠନ୍ ଠନ୍? ଠନ୍ ଠନ୍ ଦେଇପାରବ ଯଦି 20,000 ବଏଲେ ଆମେ ଠନ୍ ଠନ୍ ନେଇକିରି ଧାନ ଦେମୁ ପୁରା। ତାମାନେ ଗୁଟେ ଚାଷୀଟେ କେତେ ମେହନତରେ ତାମାନେ ଚାଷ୍ କରିକିନା ତମକୁ ମାନକୁ ଦଉଛେ ଧାନ ଯେ, ସେଟା ତମେ ଚାଷ୍ କଲେ ଯାଇ ଜାନିପାରବ। ତାମାନେ ଆଜି ମୁଇଁ ଚାଷ୍ କରୁଛେଁ ଯେ ଜାନିପାରୁଛେଁ ଗୁଟେ ଚାଷୀର୍ ଦୁଃଖ କାଣା ଯେ। ତାମାନେ ବରହା ଖାଇଦେବା କି ହାତୀ ଖାଇଦେବା ବୋଲି ଲୁକ ଶୁଉଛନ୍, ଜୁଗୁଛନ୍, ଫିର୍ ବି ଗୁଟେ ଚାଷୀ ତାର୍ ହକ୍ ଆର୍ ଅଧିକାର ପାଇ ନାଇଁ ପାରବାର୍। ଯେନେ ଧାନ ବିକବେ, ସେ ଜାଗାକେ ଗଲେ ଦଲାଲ, ଧାନ ଦାଇ ସାଇଲେ ସେନକେ ଗଲେ ଦଲାଲ। ଆର୍ ଯେନ୍ DLPC meeting ଆପଣ କରୁଛନ୍ ତ ଭଗବାନ, ଯେ ଧାନ ଘିନବା ସେ ଅଛେ, ଯେ ଧାନର ପଇସା ଦେବା ସେ, ମୂଲ୍ୟ ନିର୍ଦ୍ଧାରଣ କରବା ସେ ଅଛେ, ଲେକିନ୍ ଯେ ଧାନ ବିକବା ସେ ନାଇଁନ ସେନେ। ବଏଲେ ଚାଷୀକେ ସେ ଭିତରକେ ଏଲୋ ନାଇଁନ। ତାର୍ ମାନେ ଆଙ୍କୁ ତାମାନେ କଲେକ୍ଟର ଅଫିସରେ ଯେନ୍ ହିସାବରେ ଘେଁସରେ ଘେଁସରେ ପୁଲିସ୍ ମାନେ ବାହାର କରୁଥିଲେ DLPC meeting ଦିନ, ସାୟଦ୍ ଚାଷୀ ପ୍ରତି ଟିକେ ବି ସରକାରର ସମ୍ମାନ ନାଇଁନ। ଆର୍ ଇଟା ଚାଷୀକେ ଅସମ୍ମାନ କରବାର ଗୁଟେ ସରକାର। ସାୟଦ୍ ମୁଇଁ ଭାବିଥିଲି ଯେ 3100 ଟଙ୍କା ହେଇଛେ କିଛି, ସେ 3100 ବି ଯେନ୍ ହେଇଛେ, 800 ଟଙ୍କା ବୋନସ୍ ପଡୁଛେ କି ନା ପଡ଼ବାର୍ ଯେ କିଏ ଜାନେ, ସେଟା ଆମେ ନୁହେଁ ଜାନୁ, ତାହେଲେ ଧାନ ବିକଲେ ଜାନମୁ। ଆର୍ ତମେ ଯେନ୍ ଦିନ ଠନ୍ ଠନ୍ ଏକର କୁଇଣ୍ଟାଲ ପ୍ରତି ତମେ 20,000 ଟଙ୍କା ଦେବ, ହେଦିନ ଠନ୍ ଠନ୍ ନେଇକିରି ବିହାନ ଧାନ ପୁରା ଦେମୁ। ତ ଜୟ ଯବାନ, ଜୟ କିଷାନ, ଇନକଲାବ ଜିନ୍ଦାବାଦ, ଚାଷୀ ଏକତା ଜିନ୍ଦାବାଦ। ସବୁ ଚାଷୀ ଭାଇମାନେ ଏକ ହୁଅ ଆର୍ ଲଢ଼େଇ କର। ଇ ସରକାର, ଇ ଏନ୍ତା ଚୋର୍ ଦଲାଲ ମାନଙ୍କର ଯେନ୍ କେତେଟା ଅଛନ୍, ସବୁ ଛାଟ୍ ହେଇଯିବେ ପୁରା।